ଆଜିର ଇ ସ୍ୱତନ୍ତ୍ର ଅଧ୍ୟାୟକେ ଆପଣମାନକେ ସମସ୍ତକେ ସ୍ୱାଗତ କରୁଛେଁ। 2016 ମସିହା ନିଜର କନିଆର ଶବକେ ଧରିକରି ଖାଲି ଭାରତବର୍ଷ ନାଇଁ ସେ ବିଦେଶରେ ବି ଯେ ଚର୍ଚ୍ଚାରେ ଆସିଥିଲେ, ଥୁଆମୂଲ ରାମପୁର ବ୍ଲକର ମେଲଘରା ଗାଁର ଦାନ ମାଝୀ। ଇ ଭିତରେ 10 ବଛର ସରିଗଲାନ। ଏବେ ଆଉ ଗୁଟେ କଥା, ଜାତୀୟ ସ୍ତରରେ ଖୁବ୍ ଚର୍ଚ୍ଚାନେ ରହିଛେ ଜିତୁ ମୁଣ୍ଡାର କଥା, ଯେ ନିଜର ଭଉଣୀର କଙ୍କାଳକେ ଧରିକରି ବ୍ୟାଙ୍କକେ ଯାଇଥିଲେ ପଇସା ଉଠାବାର ଲାଗି। ତାର ପରେ ପରେ ସବୁଆଡ଼େ ଫେର୍ ଥରେ ଦାନ ମାଝୀଙ୍କର ଚର୍ଚ୍ଚା ହଉଛେ। 10 ବଛର ଭିତରେ ଦାନ ମାଝୀ କେନ୍ତା ଅଛନ୍, ଏବେ କାଣା କରୁଛନ୍, ସବୁ ବିଷୟନେ ଆଲୋଚନା କରବାର୍ ଲାଗି ଆମେ ମେଲଘରା ଗାଁନେ ପହଞ୍ଚିଛୁଁ। ଆମର୍ ସାଙ୍ଗେ ସେତ୍କି ବେଲର୍ ଯେ ଚର୍ଚ୍ଚାରେ ରହିଥିଲେ ନିଜର କନିଆର ଶବକେ ଧରିକରି ଦାନ ମାଝୀ ଆମର୍ ସାଙ୍ଗେ ଅଛନ୍। ଆଜ୍ଞା, ଆପଣକେ ଜୁହାର କରୁଛେଁ। ଆଜ୍ଞା, ଜୁହାର। ଭଲ୍ ଅଛନ୍? ଭଲ୍ ଅଛେ ଆଜ୍ଞା। ତ ଆପଣଙ୍କର ଯେନ୍ କଥାଟେ ହେଇଥିଲା 2016 ନେ, ଆଜ୍ଞା। ଆପଣଙ୍କର କନିଆ ଖରାପ ହେଇଯାଇଥିଲେ ଆର୍ ଆପଣ ତାଙ୍କର ଶବକେ ଧରିକରି ଆସୁଥିଲେ, ଯେନ୍ କଥା ସବୁଆଡ଼େ ଆଲୋଚନା ହେଇଥିଲା। ଆଜ୍ଞା, ଆଜ୍ଞା। ତ ସେ ସମୟରେ ଆପଣ ଆକ୍ଚୁଆଲି କାଣା ଭାବିକରି ତାଙ୍କେ ଧରିକରି ଆସୁଥିଲେ? ଆଜ୍ଞା, ସେ ମଲା ଦିନ ମତେ କହିଥିଲା। ଆଜ୍ଞା। ଯେନ୍ ମଲା ଦିନ କହିଥିଲା ମତେ, ଆରେ ବାଟେ ଘାଟେ କିଛି ରଖବୁ ନାଇଁ। ଆଜ୍ଞା। ସିଧା ମତେ ଘରେ କାକା ନେଇକରି ପୁଞ୍ଚାଇବୁ ଆର୍ ପଢ଼ାଇବୁ ବୋଲି କହିଥିଲା। ହଁ। ହେଥିର୍ ଲାଗି ସେ ଡକ୍ଟର ଆଜ୍ଞା ମାନକେ ଉଠାଇ ଗଲି ରାତି। ହଁ। ସେମାନେ ଉଠଲେ ନାଇଁ। କଥା? ଆଜ୍ଞା, 10 ବାଜିଥିଲା ପରା ଲାଗୁଛେ। ହଁ। ଆର୍ ଉଠେଇ ଦେଖିଲେ ହେତେ ଆଉ କିଛି ନାଇଁ ଜାଣୁ ବୋଲି କହିଲେ। ହଁ। ହେଥିର୍ ଲାଗି ଝିଅ ଆରେ କେନ୍ତା କରବା ଝିଅ, କେବେ ତ ମେଡିକାଲ ନାଇଁ ଆସଲା ଲୋ। ହଁ। ଆର୍ ତୋର୍ ମା କହିଛେ, ବାଟେ ଘାଟେ ମୁକୁ ପଢ଼ା ଡଢା କରବୁ ନାଇଁ, ପଢ଼ାଇବୁ ନାଇଁ। ସିଧା ଘର୍ କାକା ଗାଁ କେ ନେବୁ, ଘର୍ କେ ନେବୁ ବୋଲି କହିଲା। ହେଥିଲାଗି ଆମ୍ବୁଲାନ୍ସ କେ ତ ନାଇଁ ମିଲଲା। ହଁ। ହେଥିଲାଗି ତ କିଛି ସେମାନେ ଆମେ ନାଇଁ ଜାଣୁ ବୋଲି କହିଲେ। ହଁ। ହେଥିଲାଗି ନାଇଁ ଝିଅ, ଘରକେ ସିଧା ନେବା। ଯେତ୍କି ଦୂର ଆମେ ନେଇ ପାରବା ନେବା। ହଁ। କଲୁ ଆର୍ ଝିଅ କମଲକେ ଗୁଡ଼େଇ ଦେଲୁ। ହଁ। କମଲକେ ଗୁଡ଼େଇ ଦେଇକରି ଝିଅକେ ବେଟ୍ ବୋଲାକେ ଝିଅ ବେଟଲା ମତେ କନ୍ଧରେ ହେଲା। ହଁ। କନ୍ଧରେ ବେଟଲାକେ ସିଧା ଚାଲଲୁନି। ତାପରେ ବାଟେ ତ ସିକ୍ୟୁରିଟି ମାନେ ପଚାରଲେ ହେଲା। ହଁ। କାଁଟା ନେଉଛ ବୋଲା, ନାଇଁ ଆଜ୍ଞା, ମୋର ମାଇଝି ମରିଗଲା, ହେଥିର୍ ଲାଗି ନେଉଛୁ। ହଁ। ମରିଗଲା? ହଏ ଆଜ୍ଞା। ବୋଲବାରୁ, ହଁ ନିଅ ନିଅ ବୋଲି କହ, ହଁ ବୋଲି କରି କାନ୍ଦି କାନ୍ଦି ବହି କରି ଝିଅ ସାଙ୍ଗେ ଆସଲୁ ହେଲା। ହଁ। ତାପରେ କଳାହାଣ୍ଡି ତ ଆମର ଚିହ୍ନା ପରିଚୟ ନାଇଁ। ଏବେ ସିନା ଆପଣ ମାନେ ମକେ ବି ଜାଣିଛ, ଆପଣ ମାନେ ବି ଜାଣୁଛ ହେଲା। ହଁ। କଳାହାଣ୍ଡି ବି ନାଇଁ ଦେଖିଥାଇ। ହଁ। ମେଡିକାଲ ବି ନାଇଁ ଦେଖିଥାଇ। ହଁ। ତାପରେ ଆସୁଛୁ, ଦୁଇ ଥର ପଚାରଲେ ହେଲା ବାଟେ ରାତି। ହଁ। ତାପରେ ନେଇଯାଅ ବୋଲି ସେମାନେ କହିଲନ୍, ହେଥିର୍ ଲାଗି ସିଧା ବଇଲୁ, ନାଇଁ, ଇନେ ରହିଲେ ଆମର ଚିହ୍ନା ପରିଚୟ କେ ନାଇଁ। ହଁ। ସିଧା ଗେଟ୍‌ରେ ଯିମା। ଆମର ନାକରୁଣ୍ଡିରେ ଗାଡ଼ି ରହୁଛେ। ହଁ। ସେ ଗାଡ଼ି ନେ ଆମର ଚିହ୍ନା ପରିଚୟ ଲୋକ ପଞ୍ଚାୟତ ଭିତରଟା ଆଇବେ। ବାହାରବେ, ହଁ। ବୋଲେ ଭାବଲୁ ଆଜ୍ଞା, ଭାବଲି ଆରେ, ତାପରେ ଆସଲି କରି ଶଗଡ଼ା ଗେଟ୍ ତେ ଶୁଆଇ କରି ଦୁଇ ମା ପିଲା କାନ୍ଦି ବସିଥିଲୁ। ହଁ। କାନ୍ଦି ବସିଥିବାରୁ ଗୋଟେ ବାବୁ ଗୋଟେ ଆଇଲା, ହଁ। ନକ୍ତିଗୁଡ଼ାଟା। ନକ୍ତିଗୁଡ଼ାଟା କାଁ ହେଲା ବୋଲଲା କି ନାଇଁ ଆଜ୍ଞା, ଏନ୍ତି ସେନ୍ତି ହେଲା ବୋଲିକରି କହିଲି। ହେଲେ ହଉ, ଆମ୍ବୁଲାନ୍ସ ନାଇଁ ମିଲଲା, ନାଇଁ ଆଜ୍ଞା, କିଛି ନାଇଁ ଜାଣୁ ବୋଲି କହିଲନ୍, ହେଥିର୍ ଲାଗି ବହି କରି ଆନୁଛୁ ବୋଲଲା କି ହଉ ଠିକ୍ ଅଛେ। ଆରି ତାର୍ ନାଁ ହଉଛେ ପିତନ ସତ୍ରିଆ, ନକ୍ତିଗୁଡ଼ା। ହଁ। ହଁ, ଠିକ୍ ଅଛେ ବୋଲିକରି ମୁଇଁ ଫୋନ୍ କରୁଛେ। କେତେ ପଇସା ପତର ଧରିଛ? ମୁଇଁ ଗାଡ଼ି ଭଡ଼ା କରିଦେବି ବୋଲି କହିଲା। ନାଇଁ ଆଜ୍ଞା, ଗରିବ ଲୋକ୍, କେନର୍ ଆମେ ପଇସା ପତର ଧରିଥିବୁ। ଇଟା ଲୋକକେ ଋଣ ମାଙ୍ଗି କରି ବୋଲେରୋ ଭଡ଼ା କରି ଆନିଥିଲି। ଆର୍ ହସ୍ପିଟାଲ ନେ ଆଡମିସନ କରିଥିଲି। ଆର୍ ପଇସା ପତର ଥିଲେ ତ ବୁର୍ଲା ନେଇ ଯାଉ, ପଇସା ପତର ଥିଲେ ତ ବୁର୍ଲା ନେଇଥିତି, ହେଥିଲାଗି ମରିଗଲା ବୋଲି କହିଲେ। ହଉ ଠିକ୍ ଅଛେ, ମୁଇଁ ଫୋନ୍ କରୁଛେ ଗୋଟେ ଲୋକକେ ବୋଲଲା। ଆରେ ଆମର ସାମ୍ବାଦିକ ଆଜ୍ଞା ମାନକେ ଫୋନ୍ କରିଦେଲା। ହଁ, ହଁ। ଦେଖି ଆସ, ଶଗଡ଼ା ଗେଟ୍ ନେ ଏନ୍ତା ଏନ୍ତା ଘଟଣା ବୋଲି କହିବାରୁ ଆମେ ଏତ୍କି ଦୂର ଆସି ନାଇଁ ପାରୁ ବୋଲି ସେମାନେ କହିଲୁ। ଆଚ୍ଛା, କେନ୍ତା କରି ନାଇଁ ଆସି ପାର? ଆର୍ କାଏଁ ଲାଗି ତମେ ଏଇ ମିଡ଼ିଆ ହେଇଛ, ନ୍ୟୁଜ୍ ବାଲା ହେଇଛ? ଦେଖି ଆସ। ବୋଇଲା, ହଉ ଠିକ୍ ଅଛେ, ଆମେ ଆଉଛୁ। ବୋଇଲେ ସେମାନେ ସିଧା ପଲେଇ ଆସିଲେ ଆଜ୍ଞା। ତାପରେ ପଚାର ଉଚାର କଲେ। ଆମ୍ବୁଲାନ୍ସ ନାଇଁ ମିଲେ, ନାଇଁ ଆଜ୍ଞା, ଆମେ କିଛି ନାଇଁ ଜାଣୁ ବୋଲି କହିଲୁନୁ। ଡାକ୍ତରକେ ଉଠେଇ ଗଲି। ଡାକ୍ତର କି କିଏ କି ସେ ରୁମ୍ ଭିତରେ ଥିଲା, ଆମେ କିଛି ନାଇଁ ଜାଣୁ ବୋଲି କହିଲେ। ବୋଲି କହିବାରୁ ସେମିତି ପଚରୁ ପଚରୁ ସିଧା ଆମର ନାକରୁଣ୍ଡି ଗାଡ଼ି ପଲେଇ ଆସିଲା। ହଁ। ଯେନ୍ କୁଇନର ହୋଟେଲ ବାଲାରଟା ହେଲା। ଆସିଲା। ଆର୍ ସେ ଆମର ଭଞ୍ଜା ଗୋଟେ ସିଧା ଗାଡ଼ି ଆସିଥିଲା। ହଁ। ଆରେ ଦେଖିଲା ଆର୍ ସେ ଗାଡ଼ି ନୁ ଉଲ୍ଲା। କାଜେ ଇଏ ଗୋଟେ କେ ବୋଲଲନ୍। କାଜେ ନାଇଁ, ଆମର ଭଞ୍ଜା। ଆରେ ଇ ଗୋଟେ କେ? ନାଇଁ, ଆମର ମୁଲଖା ଡୁମ୍। ହଁ। ମାମୁଁ, କାଇଁ ସେ ସାର୍ଟିଫିକେଟ ବୋଲି ମତେ ପଚାରଲା। ହଁ। କାଜେ ନାଇଁ, ଜୀବନ ତ ଗଲା ଗଲା। ହଁ। ଆର୍ ସାର୍ଟିଫିକେଟ କାଇଁ କରବି? ବୋଲେ କାମ ତ ପାଖେ ଫିକି ଦେଲି। ବୋଲି ନାଇଁ ଦେଖି ଯିବି ବୋଲି କରି ସେ ଆମର ଭଞ୍ଜା କହିଲା। କାଜେ ନାଇଁ ବାବୁ, ନାଇଁ ଯା ବୋଲି ସେ ସାମ୍ବାଦିକ ଆଜ୍ଞା ମାନେ କହିଲନ୍। ସାଙ୍ଗେ ଯିବା ବୋଲି କରି ଆସିଲନ୍ ଆର୍ ସାଙ୍ଗେ ମେଡିକାଲ ତି ସାମ୍ବାଦିକ ମାନେ ସାଙ୍ଗେ ଆସିଲେ ହେଲା। କେନ୍ ରୁମ୍ ନେ ଥିଲନ୍, ନାଇଁ ଅମକ ରୁମ୍ ନେ। ସେଟା ବି ବେଡ୍ ନାଇଁ ଦେଇଥିଲନ୍ ନାଇଁ, ଚୁଚାଇ ଭୁଇଁରେ ମୁଇଁ ଶୋଇଥିଲି ହେଲା। ହଁ। ହଏ। ତାପରେ ପଚାରଲନ୍ ଆର୍ ତାପରେ ସେନେ ସାମ୍ବାଦିକ ମାନେ ସିଧା ଗଲେ। କାଜେ ସେ ଆମର ଭଞ୍ଜାକେ ସେ ଡକ୍ଟର ମାନେ କହିଲେ, ନାଇଁ, ମାରି କରି ନେଇଗଲା। ହଁ। ହଏ, ମାରି କରି ନେଇଗଲା। ମାରି କରି ନେବାଟା ବୋଲେ ଏତ୍କି ଦୂର ବହି କରି ଆନ୍ତା କି? ହଁ। ବୋଲେ ମୋର ଭଞ୍ଜା ବି କହିଲା। କାଜେ ହଉ, ଠିକ୍ ଅଛେ ବୋଲେ ସେନେ ତ ଆମର ସେଟା ସରଲା। ସରଲା ବେଲକେ ଆମର ରେଞ୍ଜର ଆଜ୍ଞା ଥିଲା, ବାବୁଲ ଖାନ ବୋଲି କରି, ବାଇନପାଟଣାର କାକା। ସେ ଆସଲା, ଝିଅ କାନ୍ଦୁଛେ ଆର୍ ମୁଇଁ ବି କାନ୍ଦୁଛେ। କାଁ ହେଲା ରେ ଝିଅ? ମୋର୍ ଠାନେ ତ କାମ ଆସିଥିଲୁ। ବୋଲେ କାନ୍ଦୁଛେ ଆର୍ କେନ୍ ବାଟେ ସେ ଆଜ୍ଞା କଥା ହେବା। ହଏ। କାଜେ ଧର, ଖର୍ଚ୍ଚ କରବ ବୋଲି କରି 1200 ଟଙ୍କା ଧରେଇ ଦେଲା ଝିଅକେ। ଝିଅକେ ଧରେଇ ଦେଲା, ହେଥିର୍ ଲାଗି ଚାଲ, ମୋର୍ ଗାଡ଼ି ତେ ଲଦ, ଘରକେ ନେବା ବୋଲି କରି ରେଞ୍ଜର ଆଜ୍ଞା କହିଲା। କାଜେ ସେ ସାମ୍ବାଦିକ ଆଜ୍ଞା ମାନେ କହିଲେ, ନାଇଁ, ଆମେ ଯାହା ଧରିଛୁ ଧରିଛୁ, ଆମେ ନାଇଁ ଛାଡ଼ୁ। ଆମେ ଗାଡ଼ି କରି ପଠେଇଦେବୁ। ହଁ। ବୋଲବାରୁ ସେମାନେ ନିଜେ ଗାଡ଼ି ପଠାଇଲେ ହେଲା। ହଁ। ଶଗଡ଼ା ଗେଟ୍ ତି ପଠାଇଲେ ଗାଡ଼ି ହେଲା। ଗାଡ଼ିରେ ଲଦଲୁ, ଲଦି କରା ସେଟା ବି ଆଜ୍ଞା ଆନଲୁ କେତେ କଷ୍ଟରେ। ହଁ। ରାସ୍ତା ନାଇଁ ଥାଇ। ରାସ୍ତା ନାଇଁ ଥାଇ ଆଜ୍ଞା। ସେଟା ବି ପଥର ଅଛୁ ଅଛୁ ଚକା ମାନକେ ଲାଗୁ, ସେମିତି କରି କରି ଆନଲୁ କେତେ କଷ୍ଟରେ। ତାପରେ ଆମଜଲା ନାଲାରେ ସେନେ ଆସି ନାଇଁ ପାରଲାନେ। ସେ ବ୍ରିଜ୍ ନାଇଁ ଥାଇ। ନାଇଁ ଆଜ୍ଞା। ଆସି ନାଇଁ ପାରଲାନେ ଗାଡ଼ି। ହେଥିର୍ ଲାଗି ସେନେ ଆସେନଲୁ ଘରକେ ବହି କରି ଆନଲୁ ଆଜ୍ଞା। ତ ତାର୍ ପରେ ପରେ ତମର୍ ଫଟୋ ଆସଲା, ତମର୍ ଖବର ବାହାରଲା, ସବୁଆଡ଼େ ଆଲୋଚନା ହେଲା। ଖାଲି ଓଡ଼ିଶା ନାଇଁ ସେ କି ଭାରତ ନାଇଁ ସେ, ଭାରତ ବାହାରେ ବି ତମକେ ଲୋକ୍ ଜାନଲେ। ତ ଇ ଯେନ୍ ନିଜର୍ ମାଇଝିର୍ ଶବକେ ଆଣିକରି ତମେ ଗାଁରେ ପହଞ୍ଚିଲ, ଯାହା କଷ୍ଟ ପାଇବାର କଥା ପାଇଲ, ତାରପରେ ବହୁତ ଲୋକ୍ ତମକେ ବିଭିନ୍ନ ପ୍ରକାର ସହଯୋଗ କଲେ, ପଇସା ପତର ସହଯୋଗ କଲେ। ତ ସେତ୍କି ବେଲେ ଯେନ୍ 2016 ମସିହାନେ କେତେ ଟଙ୍କା ଖଣ୍ଡେ ପାଇଥିଲ? ସେଟା ତ ମୋର୍ ହିସାବ ଜାନବାର୍ ନାଇଁ ଆଜ୍ଞା। ହଁ। ମୁଇଁ ଯାହା ଜାନବାରଟା ବୋଲେ ଦିଲ୍ଲୀ ଗଲାଟା, ସେଟା ଜାନବି। ଦିଲ୍ଲୀ ଗଲେ କେତେ ପାଇଥିଲ? ଦିଲ୍ଲୀ ଅଚ୍ୟୁତ ସାମନ୍ତ କହିଥିଲା ଯେ 9 ଲକ୍ଷ ଟଙ୍କା ମୋଦି ପାଖକେ ଅଛେ, ବାହାରିନ ରାଜା ପଠେଇଛେ। ହଁ। ତୁଇ ଚେକ୍ ଆନି ଯା। ବୋଲେ ମୁଇଁ କେନ୍ତି କରି ଯାଇପାରିବି ଆଜ୍ଞା? ମୁଇଁ ତ ବାହିନୀପାଟଣା ବି ନାଇଁ ଦେଖିଥାଇ। ଏବେ ସଂଗଠନ ଭାଇ ମାନେ ଥିଲନ୍ ବୋଲି କରି ଭୁବନେଶ୍ୱର ଦେଖି ପାରଲି। ଆର୍ ମୁଇଁ ଦିଲ୍ଲୀରେ କେନ୍ତା କରି ଯାଇପାରବି ବୋଲି କହିଲି ଅଚ୍ୟୁତ ସାମନ୍ତ। ମୁଇଁ ସାହାଯ୍ୟ କରୁଛେ। ତ ଅମୁକ ଦିନ ଆ। ଫଳରେ ଆମ ଦୁଷ୍ମନ୍ତ ଆଜ୍ଞା। ଆରେ ମୁଇଁ ଏଇକରି ଭୁବନେଶ୍ୱର ଗଲ? ହଁ ଆଜ୍ଞା। ଭୁବନେଶ୍ୱର ଗଲାକେ ସେ ଏରୋପ୍ଲେନ୍ ସେ ଏକା ଟିକଟ କରିଦେଲା। ହଁ। ଅଚ୍ୟୁତ ସାମନ୍ତ। ଟିକଟ କରିଦେଲା, ସେ ବଲାଙ୍ଗୀର ଆଜ୍ଞା ଗୋଟେ, ଆର୍ ଭୁବନେଶ୍ୱର ଆଜ୍ଞା ସେ ଖାଦ୍ୟ ମନ୍ତ୍ରୀ ଗୋଟେ, ହଁ। ଏଇ କରି ଭୁବନେଶ୍ୱର ଗଲୁ। ଦିଲ୍ଲୀ ଗଲ? ଦିଲ୍ଲୀ ଆଜ୍ଞା। ଦିଲ୍ଲୀ ଯାଇକି ସେ ପଇସା ଆଣିକରି ଆସିଲ? ଏଟା 9 ଲକ୍ଷଟା। ହିସାବ ଅଛି। ନାଇଁ ଆଜ୍ଞା, 9 ଲକ୍ଷ ନାଇଁ, ନାଇଁ। ସେ ଏରୋପ୍ଲେନ୍ କଟା ହେଲା ବୋଲି ସେ ଅଚ୍ୟୁତ ସାମନ୍ତ କହିଲା ହେଲା। ହଁ। ହଏ, 57,000 ଦେଲା। ହଁ। ଆର୍ ତାପରେ ଘରେ ଦେଇ ଆସିଲେ ସୁଲଭ ଶସ୍ତା ବୋଲି କରି। ହଁ। 8 ଲକ୍ଷ 8 ଟଙ୍କା ଦେଇ ଆସିଲେ ଆଜ୍ଞା। ହଁ। ତ ସେତ୍କି ଯେନ୍ ଟଙ୍କା ତମେ ପାଇଲ, ଆଜ୍ଞା। ତାକେ ଏବେ କାଣା କାଣା କରିଛ? କିଛି ନାଇଁ ଆଜ୍ଞା। ଚଲବାର୍ ଲାଗି ଜମି ବାଡ଼ି କି କାଣା କାଣା ଖର୍ଚ୍ଚା କଲ ସେ ପଇସା ମାନକେ? ଖର୍ଚ୍ଚା ତ କଲି ନାଇଁ ଆଜ୍ଞା। ଦୁଇଟା ଝିଅକେ ତ ଅଧା ତୁଲା ଲେଖା ସୁନା କିନିଦେଲି, ତିନିଟା ଝିଅକେ। ସବୁ ବାହା ହେଲେ ନା ସେ ଯେନ୍ ତିନିଟା ଝିଅ? ନାଇଁ ଆଜ୍ଞା, ଗୋଟେ ଗଛେ ସାନଟା। ହଁ। ଆର୍ ତାପରେ ହଲ୍ ନାଇଁ ଥିଲା, ହଲ୍ ଘେନଲି। ଆର୍ ମୁଇଁ ତ ଗାଡ଼ି ନାଇଁ ଜାନେ, ଯେ ବି ତ ଜାନବା ବୋଲି କରି ଗାଡ଼ି ଗୋଟେ ଘିନଲି। ତାପରେ ଏବେ ଗାଡ଼ି ଚଲେଇ ଜାନଲ ନା? ନାଇଁ ଆଜ୍ଞା। ହଁ। ସାଇକେଲ ତ ନାଇଁ ଜାନେ। ତାପରେ ଡଲି ନାଇଁ ଥିଲା, ହେଥିଲାଗି ନାଇଁ, ଇ ପଇସାରେ କାଏଁ କରବି? ଟିକେ ଜମି ଟିକେ ବନାଇବି ବୋଲି ବନାଇଲି ଆଜ୍ଞା। ତାପରେ ନାଇଁ, ଆର୍ ଚିନର ଗୋଟେ ରଖବି, ପୋଖରୀ ଗୋଟେ ଖୁଲଲି ଆଜ୍ଞା। ପୋଖରୀ ଗୋଟେ ଖୁଲଲ? ଆଜ୍ଞା। ପୋଖରୀ ଖୁଲଲ, ଜମି ରଖଲ, ଆଜ୍ଞା। ସୁନା କଲ। ଆଜ୍ଞା। ତ ସେତ୍କି ବେଲେ ଯେନ୍ ତମର ଅଭାବ ଥିଲା, ଯେନ୍ ନିଜର କନିଆକେ ନେଇକରି ମେଡିକାଲ ନେ ଆଡମିସନ କରବାର ଲାଗି ବି ପଇସା ତମକେ ଇତାର ତାର ନୁ ଉଧାର କରବାର ପଡୁଥିଲା। ଆଜ୍ଞା। ସେଟା ସବୁ ଦୂର ହେଲା। ଆଉ ଯେନ୍ ପଇସା ପତର ପାଇଲ, ଯେନ୍ ସୁନା ଘିନଲ କି ଜମି ଘିନଲ, ଜମି ସଜାଲ, ତାରପରେ ଏବେ ଯେନ୍ 10 ବଛର ହେଲା ନା, ଆଜ୍ଞା। ତମର ରୋଜଗାର କେନ୍ତା ଅଛେ? ରୋଜଗାର ତ ଆଜ୍ଞା ଆମେ ପଡୁ ସାଜ କରି କରି ତ ବଞ୍ଚୁଛୁ ଆଜ୍ଞା। ହଁ। ଆଉ କାଣା କରସ? କରବୁ ଆଜ୍ଞା, କୋସଲା, ମାଣ୍ଡିଆ, ଝୁଡୁଙ୍ଗ, କଠିଙ୍ଗ, ବିରି, ଇଟା ସବୁ ଜିନିଷ ଆମେ କରି କରି ଶାଗ ଡାଲ ରଖି କରି ଖାଇବୁ। ତମର ମାଇଝି ଯେନ୍ ଖରାପ ହେଇଗଲେ, ତାରପରେ ତମେ ଆଉ ଥରେ କେନେ ବାହା ହେଲ? ଏ ସୁଙ୍ଗେରେ ଆଜ୍ଞା। ତାର କେତେ ବଛର ପରେ ବିହା ହେଲ? ଏଟା 3 ବର୍ଷ ପରେ ଆଜ୍ଞା। ତ ସେ ଯେନ୍ ବାହା ହେଲ, ତାଙ୍କର ଆଡୁ କେତେଟା ପୁଅ ଝିଅ କାଣା ଅଛନ୍? ଦୁଇଟା ଅଛନ୍ ଆଜ୍ଞା। କେତେ କେତେ, କେଡ଼େ କେଡ଼େ ଅଛନ୍? ଗୋଟେ 10 ବର୍ଷ ହେଇଛେ ଆଜ୍ଞା, ଗୋଟେ 5 ବର୍ଷ ହେଇଛେ। ତ ମେଲଘରା ଗାଁକେ ସବୁ ଆଡ଼ର ଲୋକ୍ ଜାନଲେ, ଦାନ ମାଝିକେ ବି ସବୁ ଆଡ଼ର ଲୋକ୍ ଜାନଲେ। ତାରପରେ ତମର ତ ବ୍ୟକ୍ତିଗତ ଯାହା କଲ, ତମର ଗାଁର ଲାଗି ସରକାର ତରଫନୁ ଆଉ କାଣା ରାସ୍ତାଘାଟ କଥା ହଉ କି ଆଉ କାଣା କାଣା ଲାଇନ୍ କଥା ହଉ, ଆଉ କାଣା ସୁବିଧା ହେଇଛେ? ଆଜ୍ଞା, ସବୁ ଲୋକ୍ ବୁଲବାର୍ ଲାଗି ରାସ୍ତା ଗୋଟେ ସୁବିଧା ହେଇଛେ। ହଁ। ତାପରେ ନାଲ ମନକେ ଯେନ୍ ବ୍ରିଜ ନାଇଁ ଥାଇ? ହଁ, ନାଇଁ ଆଜ୍ଞା। ଆମଝୋଲା ଯେନ୍ କହୁଛ? କେନ୍ ନାଲା ବି ନାଇଁ ଆଜ୍ଞା, ବ୍ରିଜ ନାଇଁ ହେଇଥାଏ। କେନ୍ କେନ୍ ନାଲାରେ ହେଲା ବ୍ରିଜ? ସବୁ ହେଲା ଆଜ୍ଞା, ବ୍ରିଜ ହେଲା। ହଁ। ତାପରେ କରେଣ୍ଟ ନଥିଲା, ଏବେ କରେଣ୍ଟ ଦେଖୁଛୁ। ଏ ଟାୱାର ବି ନଥିଲା ଆଜ୍ଞା। ଏବେ ଟାୱାର ବି ଦୁଇଟା କରିଛନ୍ ତ ନାଇଁ ଛାଡ଼ବାର୍ ତା। ହଁ, କିନ୍ତୁ ଟାୱାର କରା ହେଇଯାଇଛି। ଆଜ୍ଞା, ହଁ। ନାଇଁ ଛାଡ଼ବାର୍ ତାଲା। ତାପରେ ଆମେ କାଁଟା ଭାବୁଛୁ, ଏବେ ଆମେ ଟା ଚାହୁଁଛୁ ଯେ ପାଣି ଖାଇବାର୍ ଲାଗି ଆମକୁ ବହୁତ ଅସୁବିଧା ହେଲା। ପିଇବାର ପାଣି? ପିଇବାର ପାଣି ଆଜ୍ଞା। ହଁ। ଏବେ ତକ୍ ସୁବିଧା ନାଇଁ ହବା? ନାଇଁ ଆଜ୍ଞା। କେନର ପାଣି ପିଉଛ? ଆଜ୍ଞା, ବୋରିଂ ଗୋଟେ ଖୋଲିଛନ୍ ଆଜ୍ଞା, ବୋରିଂର ପାଣି ବି ଅଟବାର ନାଇଁ। ହଁ। ଇ ଗାଁ ଯାର ଲୋକ ଖାଇବାଟା। କେତେ ପରିବାର ଇ ଗାଁରେ? ଆଜ୍ଞା, ବସି ଅଛୁ ନା। 100? 100 ଉପରେ ଅଛୁ ଆଜ୍ଞା। 100 ଉପରେ? ଆଜ୍ଞା। କେତେଟା ୱାର୍ଡ ଅଛି ଏଇଟା? ଗୋଟେ ୱାର୍ଡ ଆଜ୍ଞା। ଗୋଟେ ୱାର୍ଡ। ଆଜ୍ଞା। ଏବେ ଗାଁରେ ଆଉ କେନ୍ଟା ନିହାତି ଦରକାର, ଯେନ୍ଟା ପାଏନ୍ କଥା କହୁଛ? ଆମେ ନିହାତି ଦରକାର ଆଜ୍ଞା, ଆମକେ ଯେନ୍ ରାସ୍ତା ତ ମେନ୍ ରାସ୍ତା ହେଲା। ରାସ୍ତା ହେଇଗଲା। ଏବେ କରେଣ୍ଟ ବି ଜଳଲା। ହଁ। ଆମକେ ଟାୱାର ଟିକେ ଛାଡ଼ଲେ ତାର ପାଣି ପିଇବାର ଲାଗି ଆମକେ ସୁବିଧା ହେଲେ ହେତା। ଆର୍ ସ୍କୁଲ ଟିକେ ଭଙ୍ଗନ ନଷ୍ଟ, ସାନ୍ ସ୍କୁଲ ନାଇଁ କେ ଲେଟରେ ପେଟରେ ହେଇକରି ପଢୁଛନ୍ ହେଲା। କେତେ ଏଟା, କେତେ ଶ୍ରେଣୀ ତକ ଅଛେ ତମର ଗାଁ ଏଟା ସ୍କୁଲ? ପ୍ରଥମରୁ ପଞ୍ଚମ ଆଜ୍ଞା। କେତେଟା କୋଠରୀ ଅଛି? ଆଜ୍ଞା, ଗୋଟେ ବାରଣ୍ଡା ଆଜ୍ଞା, ସେନେ ପଢୁଛନ୍। ବଡ଼ ସ୍କୁଲ ତ ସେଟା ଭଙ୍ଗାରୁଞ୍ଜା ହେଇଗଲା ନା ଆଜ୍ଞା। ଆଉ ଗୋଟେ ବାରଣ୍ଡାରେ ଆଜ୍ଞା। ପ୍ରଥମ ନୁ ପଞ୍ଚମ ଶ୍ରେଣୀ? ଆଜ୍ଞା, ଆଜ୍ଞା। ତ ଏଇ ଯେନ୍ ସ୍କୁଲ କଥା କହୁଛ, ଏଥିର୍ ଲାଗି ତମେ କାହାକେ ଭେଟିଛ? ନାଇଁ ସାର୍, କାହାକେ ଭେଟି ନାଇଁ। କାହାକେ ଦରଖାସ୍ତ ନାଇଁ କରବାର? ନାଇଁ, ଦରଖାସ୍ତ ତ ଆମର ମାଧ୍ୟମରେ କହବାର୍ ଲାଗି ଚାହୁଁଛ ଯେ ସ୍କୁଲର ସୁବିଧାଟା ଆଜ୍ଞା। କରବାରଟା ନିହାତି ଦରକାର। ଆଜ୍ଞା। ତମର ଯେନ୍ ଛୁଆ ମାନେ ଅଛନ୍, ସେମାନେ ପଢାପଢି କରୁଛନ୍? ହଁ ଆଜ୍ଞା, ଗାଁରେ ଏକା ପଢୁଛନ୍। କେତେ ପଢୁଛନ୍? ସେଟା ନାଇଁ ଆଜ୍ଞା। ଏବେ ଯାଉଛନ୍? ଏବେ ଆଜ୍ଞା। ହଁ। ତ ଏବେ ଯେନ୍ ଦାନ ମାଝୀ 2016 ଆର୍ 2026, 10 ବଛର ଭିତରେ ସବୁଆଡ଼େ ତମକେ ଲୋକ୍ ଜାନିଛନ୍। ଆଜ୍ଞା। ଭୁବନେଶ୍ୱର ଜାନିଛନ୍, ଦିଲ୍ଲୀରେ ଜାନିଛନ୍, କଳାହାଣ୍ଡିରେ ଜାନିଛନ୍, ସବୁଆଡ଼େ ଜାନିଛନ୍। ତ ସେତ୍କି ବେଲେ ଯେନ୍ ଅସୁବିଧାଟା ଥିଲା, ଡାକ୍ତରଖାନାକେ ଯିବାରଟା, ଆମ୍ବୁଲାନ୍ସ ଟିକେ ପାଇବାରଟା, ତ ହେ ସବୁ ସୁବିଧା ଏବେ ତମର ଗାଁରେ ହେଇ ସାରଲା ନା କେଁ? ଆଜ୍ଞା, ଆମ୍ବୁଲାନ୍ସ ବି ଶୁନ, ଏବେ ମାତ୍ର କେତେ କଷ୍ଟ ମଷ୍ଟ ଫୋନ୍ କଲେ ଆସୁଛେ, ସେ ନାଇଁ ଆସେ। ଟାୱାର କେତେବେଲେ ପାଉଛେ, କେତେବେଲେ ନାଇଁ ଆଜ୍ଞା। ଫୋନ୍ କଲେ ତ ଆଇବାରଟା ଆଉଛେ ଟାୱାର ପାଇଲେ। ଆଗେ ତ ଆମ୍ବୁଲାନ୍ସ ବି ନାଇଁ ଦେଖିଥାଇ, କିଛି ବି ନାଇଁ ଦେଖିଥାଇ। ରାସ୍ତା ବି ବିଲକୁଲ ନାଇଁ ନାଇଁ। ଆଜ୍ଞା। ତ ଏବେ ତମର ଗାଁରେ ରାସ୍ତା ହେଇଗଲା? ଏବେ ରାସ୍ତା କ୍ଲିୟର ହେଇଗଲା ଆଜ୍ଞା। ବସ୍‌ର ସୁବିଧା କାଣା କାଣା ଅଛେ ତମର ଗାଁକେ, ପୁରା ମେଲଘରା ତ? ବସ୍‌ର ବୋଲେ କାଁ ଆଜ୍ଞା, ଆମକେ ଶୁନ, ଲକ୍ଷ୍ମୀ ବସ୍। ଲକ୍ଷ୍ମୀ ବସ୍ ଆସୁଛେ କେଁ? ଆଜ୍ଞା, ନାକରୁଣ୍ଡିରୁ ଇ ବାଟେ ଆସବାର ନାଇଁ ନି। ନାକରୁଣ୍ଡିରୁ ତମର ଗାଁ କେତେ କିଲୋମିଟର ହଉଛି? 4 କିଲୋମିଟର? ନାଇଁ ଆଜ୍ଞା, 5 କିଲୋମିଟର। 5 କିଲୋମିଟର। ଆଜ୍ଞା। ତ ରାସ୍ତା ହେଲା ପରେ ବି ତମର ଗାଁକେ କାଁ କରି ଲକ୍ଷ୍ମୀ ବସ୍ ନାଇଁ ଆସବାର? କିଏ ଜାନେ ଆଜ୍ଞା, ସେନେ ସେ ବ୍ଲକ ବାଲା ମାନେ କାଇଁ ବୋଲୁଛନ୍ ହେଲା। ତ ନିହାତି ଭାବରେ ତମର ଗାଁକେ ବସ୍, ଲକ୍ଷ୍ମୀ ବସ୍ ଆସବାର କଥା। ଆସବା କଥା ଆଜ୍ଞା। ତ ଏଟାକେ ନେଇକରି ତମର ଗାଁରେ କେବେ ସଭେ ମିଶିକରି, ବିଡିଓ ଆଜ୍ଞାକେ ହେଲା କି ସରପଞ୍ଚଙ୍କର ଜରିଆରେ ହେଲା, କାହାକେ କେବେ କହିଛ? ନାଇଁ ଆଜ୍ଞା, କହି ନାଇଁ ବିଡିଓ ହେଲା। ହଁ, ତ ଏଇଟା ଗୋଟେ କହବାର ଆବଶ୍ୟକ ଅଛେ। ଆଜ୍ଞା। ସମସ୍ତେ ମିଶିକରି ଯଦି ଗୋଟେ ଦରଖାସ୍ତ କରବ ବୋଇଲେ ମେଲଘରା ଗାଁକେ ଯେନ୍ତା ରାସ୍ତା ଆସି ପାରଲା, ବିଜଲି ଆସି ପାରଲା, ସେନ୍ତା ବସ୍ ବି ଆସି ପାରବା। ସେ ନାଇଁ ଆଜ୍ଞା, ଆମେ ଦରଖାସ୍ତ ଫରଖାସ୍ତ ଦେଇ ନାଇଁ। ତାପରେ ଇଟା ଗୋଟେ ଆଜ୍ଞା, ତ କହିବେ, ତମମାନକେ କହିବେ ଆଜ୍ଞା। ଆମର ଏବେ ତ ଦୂରକେ ଯିବାର୍ ଲାଗି ମେଡିକାଲ ଅଭାବ ନାଇଁ। ଆମର ନାକରୁଣ୍ଡି ହେଇଗଲା, ଆମକେ କିଛି ନାଇଁ, ସେ ଏକ୍ସରେ କରବାଟା ରଖିଲେ ଆମକେ ବହୁତ ଭଲ ହେତା ହେଲା। ସେଟା ମତେ ଦରଖାସ୍ତ ଦିଆ ହେଇଛେ ଯେ ସେଟା ହେବାର ନାଇଁ ତ ଆଜ୍ଞା। ନାଇଁଲେ ଅସ ପତର ଆମେ ସୁଜା ପତର ଲାଗି ଆରାମସେ ନାକରୁଣ୍ଡି ଯାଇପାରୁଛୁ। ନାକରୁଣ୍ଡି ଯାଇପାରୁଛ, କିନ୍ତୁ ଏକ୍ସରେ କରବାର ଲାଗି ଯେନ୍ ଅସୁବିଧା ହଉଛେ, ତମକେ ସଂଗ୍ରାମପୁର ଯିବାର ପଡୁଥିବା। ଆଜ୍ଞା। ନାହେଲେ ଭବାନୀପାଟଣା। ଭବାନୀପାଟଣା ଆଜ୍ଞା। ଭବାନୀପାଟଣା ଯିବାର ପଡୁଛେ। ନିହାତି ଏଟା ଆମକେ ଦରକାର ଆଜ୍ଞା, ଏକ୍ସରେ କରବାର ଲାଗି। ହଁ। ଏବେ ତମେ ଘରେ ସକାଳୁ କାଣା କାଣା କରସ? ସକାଳେ ବୋଲେ ଆଜ୍ଞା, ଆମେ ତ ଆଦିବାସୀ ଲୋକ୍, ଟିକେ ତସି ଯିମୁ। ତସି ଯାଇକରି ଟିକେ ମାଣ୍ଡିଆ ଯାଉ ଟିକେ ଖାଇମୁ। ଆର୍ କୋଡୁ ଚାଷ୍ କରବାର୍ ଲାଗି ପାହାଡ଼କେ ଚଲମୁ ଆଜ୍ଞା। ଆଉ ଘରେ ଛୁଆ ପିଲାର କଥା ବୁଝୁଛ ସବୁବେଳେ? ହଁ ଆଜ୍ଞା। ହଁ। ଗାଁରେ ଯଦି କାଣା ସୁବିଧା ଅସୁବିଧା ହେଲେ ତମକେ ଡାକୁଥିବେ? ହଁ ଆଜ୍ଞା, ଗାଁର ଲୋକ୍ ତ ଆସ ବସମା, କାଏଁ କଥା ହେବା, କେନ୍ କାମେ ଦାମେ ବୋଲି ତ ଡାକବେ ନା ଆଜ୍ଞା। କେନ୍ କାମ ଗୋଟେ କରବା ଆସ, ଆମର ଆଦିବାସୀ ନେ ତ ଆଜିକାଲି ଚାଲିଛେ ବାଲି ରାପସନ୍ ଆଜ୍ଞା। ହଁ, ହଁ, ଯାତ୍ରା। ହଁ ଆଜ୍ଞା। ତ ଏବେ ତକ୍ ଶୁଣୁଥିଲେ 2016 ମସିହାନେ ଯେ ବିଶ୍ୱନେ ଚର୍ଚ୍ଚାରେ ରହିଥିଲେ ନିଜର କନିଆର ଶବକେ ଧରିକରି, 2016 ପରେ 2026 ମସିହା 10 ବଛର ଭିତରେ ଯେନ୍ ଅଭାବ, ଯେନ୍ ଅସୁବିଧାକେ ନେଇକରି ଦାନ ମାଝୀ ଶବକେ ବୋହିକରି ଆଣବାର ପଡୁଥିଲା, ତାର୍ ପରେ ପରେ ତାଙ୍କର ବ୍ୟକ୍ତିଗତ ସ୍ଥିତି ଏବଂ ତାଙ୍କର ଲାଗି ମେଲଘରା ଗାଁକେ ରାସ୍ତା ଆସବାର୍ନୁ, ଲାଇନ୍ ଆସବାର୍ ଠାନୁ ଆରମ୍ଭ କରିକରି ବହୁତ କାମ ହେଇ ଚାଲିଛେ। ତଥାପି ଆଉ କିଛି କାମ ବାକି ଅଛେ। ଯେନ୍ତା କହୁଥିଲେ, ରାସ୍ତା ସିନା ହେଇଯାଇଛେ, ଲକ୍ଷ୍ମୀ ବସ୍ ଟିକେ ଆସବାର୍ ଆବଶ୍ୟକତା ଅଛେ। ନାକରୁଣ୍ଡି ଯେନ୍ ପ୍ରାଥମିକ ସ୍ୱାସ୍ଥ୍ୟ କେନ୍ଦ୍ର ଅଛେ, ସେନେ ଏକ୍ସରେର ବ୍ୟବସ୍ଥା ଆବଶ୍ୟକତା ଅଛେ। ଆପଣ ରହେଲେ ଆମର୍ ସାଙ୍ଗେ, ଆଜ୍ଞା। ଆମକେ ସମୟ ଦେଲେ, ଆର୍ ଆପଣଙ୍କର ଯେନ୍ ମନର କଥା ଆମର୍ ସାଙ୍ଗେ କହେଲେ, ଆମେ ଆମର୍ କାର୍ଯ୍ୟକ୍ରମ ତରଫନୁ ଆପଣକେ ବହୁତ ବହୁତ ଧନ୍ୟବାଦ ଅର୍ପଣ କରୁଛୁଁ। ଆର୍ ଆପଣ ଏନ୍ତା ଏକା ନିଜର କଥା, ଗାଁର କଥା, ଆଦିବାସୀ ଭାଇମାନଙ୍କର କଥା ସବୁବେଳେ ବୁଝୁଥିବେ, ଏତ୍କି କାମନା କରୁଛୁଁ। ଆଜ୍ଞା। ଆପଣକେ ଜୁହାର। ଆଜ୍ଞା, ଜୁହାର।